ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ ଇହାଦେ ଦେଖୁନ୍, ସକାଲୁ ଇଟା ନିନି ଶୁଇଛେ, ନି ଉଠେ। ମୁଇଁ ଇହାଦେ ଉଠଲି। ଆଉ ଆଜକା ଆମର ଇନ ବରି ବନା ହେବା। ଆଜ୍ ପରୀକ୍ଷା କରିଛି, କହୁଛନ୍ 5 ତାରିଖ ନୁ ଫିର୍ ବର୍ଷା ଅଛି କହିକିରି। ତ ଆଜ୍ ଟିକେ ପରୀକ୍ଷା କରିଛି, ଆଜ୍ ଟିକେ ମାନେ ଇହାଦେ ବନେଇ ଦିନ ଲାନ ପରୀକ୍ଷା କରିଛି, ଫିର୍ କାଲ୍ ପରଦିନ କି ଜାନେ କେନ୍ତା କରବା ଯେ। ତ ମୋର୍ ମା ଯେନ୍ତା କି ସରିଆନୁ ଆମେ ଆନିକରି ଆସିଥିନୁ ବିରି 6 କେଜି, ତ ମୋର୍ ମାକେ କହିଥିଲି କାଲ୍ ବତରେଇ ଦେବୁ 3 କେଜି ବୋଲି, ତ 3 କେଜି ବତରେଇଛି। ଆଉ ମୁଇଁ ବି ଇଟା ଉଠିକିରି ମୁହଁ କାନ୍ ଧୋଇକିରି ଇଟା ସ୍ୱେଟର ମଫଲର ଉଢ଼ି ଦେଇଛେଁ। ଆଜ୍ ଏତେ ଜାଡ଼ ନାଇଁ ଲାଗବାର୍, ସତ୍ କହେବାର୍ କେ ଗଲେ। ନିନି ଶୁଇଛେ, ଆଉ ଘାଏକେ ଉଠବା ସେ ବି। ମୋର୍ ଶାଶ୍ ଘରେ ଯେନ୍ତା ନାଇଁ କେଁ, ଯେନ୍ ଦିନ ବରି ବନା ହେସି, ସେଦିନ ମୋର୍ ଶାଶୁ ମାକେ ଝୁମରା ନାଇଁ ଲାଗେ ରାତୁ। ସେ ବଢି ଉଠିକିରି ସବୁ ରେଡି କରିକିରି ସବୁ କରିଦେସନ୍। ବାକି ଆମର୍ ଇନ ଏନ୍ତା ନାଇଁ। ଆମର୍ ଇନ ଦେଖ କେତେ ଟାଇମ୍ ହେଲାନ, ଫିର୍ ବି ଆରାମ ସେ। ତ ହେନ୍ତା ହେସି। ଆଉ ଆମର୍ ଇନ କିନି ବରି ବନାସୁଁ, ଲେକିନ୍ କଖାରୁ ନାଇଁ ଦଉଁ। ଆଉ କଖାରୁ ଦେଲେ ପସନ୍ଦ ନାଇଁ କରନ୍ ଆମର୍ ଘରେ, ତ ହେଥିର୍ ଲାଗି କିନି ବିନା କଖାରୁ ଖାଲି ଫୁଲ୍ ବରି ବନା ହେସି। ତ ବସ୍, ଆଉ ଯିମା ଦେଖୁନ୍। ଆଉ ଇନ କିନି ରିଙ୍କି କାଲ୍ ପଲେଇ ଆସିଥିଲା। ରିଙ୍କି, ମୋର୍ ନାନୀ ଆଉ ସେ ତାର୍ ନାନୀ, ମାନେ କି ତାର୍ ମାର ମା ଆଉ ମୋର୍ ମାର ମା କରି ଆନି ଛାଡ଼ିଥିଲେ ରିଙ୍କିକେ। ତ ଇନ ଜୁଇ ତାପୁଛନ୍, ମୁଇଁ ଦେଖଉଛେଁ ଆପଣମାନଙ୍କୁ। ଆଉ ଇହାଦେ ଇଟା ସକାଲର୍ କାମ୍ ହଉଛି ରିଙ୍କିର କନ୍ଥା ପଟିଆ ଚଉତିବାରଟା, କମ୍ବଲ ଚଉତିବାରଟା। ଆଉ ମୁଇଁ ତ ହେନ୍ତେ ବି ଲେଟ୍ରେ ଟିକେ ଉଠ୍ସି, ତ ମୁଇଁ ଯେତେବେଲେ ଉଠ୍ସି ମୁଇଁ ମୋର୍ଟା ଚଉତି ଦେସି। ଆଉ ତାର୍ ପରେ ଆସିକିନି ଟିକେ ହେତେ ଶୀତ୍ ତ ନାଇଁ କରବାର୍, କମ୍ କମ୍ କରୁଛେ, ବାକି ଫିର୍ ବି କରୁଛେ। ତ ବାହାରେ ଇଟା ରିଙ୍କି ଇଟା ଆଜକା ନାଇଁ, କାଏଲ୍କା ଆସ୍ଲା। ଆଉ କାଏଲ୍ ବେଲ୍ହୁ ବେଲିଆ ଆସ୍ଲେ, ତ ତାର୍ ଲାଗି ତାହାକେ ଆନି ଛାଡ଼ିଥିଲେ ତାର୍ ଆଇ, ତାର୍ ଆଇ ମାନେ କି ତାର୍ ମାର ମା ଆଉ ତାର୍ ବାପାର ମା, ମାନେ ମୋର୍ ମାର ମା, ଦୁହି ଲୁକ ଆନି ଛାଡ଼ିଥିଲେ ରିଙ୍କିକେ। ତ ଇଟା ଇନ କିନି ସେ, ମାନେ କି, ଗୁଟେ କଞ୍ଜି ବଲସି ନ, ହେଟାକେ ଗମଲା ବାଗିର୍ ଥି କିନି ଜୁଏ ଟିକେ ଛପଟେଇ କରି ଇନ ବସିଛନ୍ ଆଉ ଜାଡ଼୍ କରୁଛେ ବୋଲିକରି ସଭେ। ଆଉ ଇ ଜିନିଷଟା, ଇ ସିନ୍ ମାନେ କିନି ଆଗ ଦେଖବାର୍ କେ ମିଲୁଥିଲା ବହୁତ୍ ଟେ, କିଏ ନ ପତର୍ ଗଦାନ ଟିକେ କିଏ ଜୁଏ ତାପି ହଉଥିବା, କିଏ କେନ କାଠ୍ ଟିକେ ଜଲେଇକରି ତାପି ହଉଥିବା। ଆଉ ହେନ୍ତା ସିନ୍ ମାନେ ଆଘ ଦେଖବାର୍ କେ ମିଲେ, କିଏ ବାହାର୍ କେ ଯାଇଥିବା ଆଉ ଆସ୍ଲା ବେଲେ ଗୋଡ଼ୁ ଗୁଡ଼ା ଧରିକିରି ଜୁଏ ତାପି ହଉଥିସନ୍, ମାନେ ହେନ୍ତା ଟାଇମ୍ ମାନେ ଏଥର ଆଉ କେନ ମିଲୁଛେ ଦେଖବାର୍ କେ, ନାଇଁ ମିଲବାର୍। ଆଜ୍ କାଲ୍ ତ ସମସ୍ତେ ସବୁ ଉଢ଼ି ଉଢ଼ା ହେଇକିରି ପଛେ ଅଛନ୍, ବାକି ଜୁଏ ଟିକେ ବସିକିରି କେହି ନା ତାପି ହେବାର୍। ତ ଆଜ୍ କା ଇଟା ବହୁତ୍ ଭଲ୍ ଲାଗୁଥିଲା ଇଟା ସିନ୍ ଟା ଦେଖିକରି, ତ ମୁଇଁ ଭାବଲି ଭିଡିଓଟେ କରସି। ଆଉ ଇଟା ମୋର୍ ମା ଦେଖୁନ୍, ନିନି ଉଠି ଯାଇଥିଲା। କ୍ରିଷ୍ଣା କିନି ଆଗ ବହୁତ୍ ଟେ ଶୁଉଥିଲା, ବାକି ଏଥର ଟିକେ ଟିକେ କମଲାନ ଶୋଇବାରଟା ତାର୍। ମାନେ ଆଗ ଯେନ୍ତା 24 ଘଣ୍ଟାରୁ 2 ଘଣ୍ଟା ଚେତୁଥିଲା, ଏଥର 4 ଘଣ୍ଟା, 5 ଘଣ୍ଟା ଚେତସି। ତ ହେନ୍ତା ଟାଇପ୍ର। ଆଉ ଭଲ୍ ଲାଗ୍ସି ଛୁଆମାନେ ଯେତେବେଲେ ଚେତିକିରି ଖେଲୁଥିସନ୍ ନା, ଦେଖବାର୍ କେ ଭଲ୍ ଲାଗ୍ସି। ତ ମୋର୍ ବାପା ତ ସବୁବେଲେ କହୁସନ୍, କେଭେ ଦାଦୁ ଦାଦୁ କହେବା ମତେ ବୋଲିକରି। ତ ବସ୍ ଇଟା ରିଙ୍କିର ସରାଜାମ୍ ମୋର୍ ମା ବହରେଇକିରି ତାର୍ ଆଇକେ ଦେଖଉଥିଲା, ଏତ୍କି ଦରବ୍ ରଖିଛେ ଦେଖ ବୋଲି। ଆଉ ତାର୍ ପରେ ଆମେ ଇଟା ବରି ବନେଇ ଯାଉଛୁଁ ଦେଖୁନ୍। ତ ମୁଇଁ ଭାବଲି କି କିନି, ଆଜ୍ କା ଭଲ୍ ପରୀକ୍ଷା କରିଛେ, ତ ପେସେଇ ପୁସା ଆନି ଦେଲୁଁ। ମୋର୍ ବାପା ଯାଇଥିଲେ କହୁନ୍ ତ ପେସେଇ, ଆଉ ଆନି ଦେଇଥିଲେ। ତ କାଏଲ୍ ରାତ୍ ବେଲୁ ବେଲୁ ଅନା ହେଇଛେ ପେସେଇକିରି ବିରି। ତ କଖାରୁ ତ ଆମେ ନାଇଁ ଦଉଁ, ଯେନ୍ତା କି ମୁଇଁ କହେଲି, କଖାରୁଟା କିନି ମୋର୍ ବାପା ଆଉ ମନ୍ ନାଇଁ କରନ୍। ତ ଆମେ ଖାଲି ଭଜା ବରି ବନାସୁଁ। ତ ମୁଇଁ ଭାବଲି କି ନିନିକେ ବି ନେଇଯିସି ଯେ ଉପରେ ଛତ୍ ନ ଖରାରେ ଥିବା କହିକିରି। ଆଉ ଯେତେବେଲେ ନିନିକେ ଆନିକରି ଆସ୍ଲି କିନି ମୁଇଁ, ବହୁତ୍ ଟେ ପୁରା ଧୁକା ଦଉଥିଲା ଉପରେ, ଖରା ଦଉଥିଲା ଯେ କାଁ ହେଲା, ତାର୍ ସାଙ୍ଗେ ସାଙ୍ଗେ ବହୁତ୍ ଟେ ଧୁକା ବି ଦଉଥିଲା। ଏଥର ବଉଲିଆ ଧୁକା ଇଟା ଦେବା, ଆମ୍ ବଉଲ୍ ଲାଗି। ତ କିନି ମୁଇଁ କହେଲି କି, ଏ ରିଙ୍କି, ନେଇକିରି ଯା ତୁଇ ନିନିକେ, ଆଉ ଆମେ ବରି ବନେଇକିରି ଯଉଛୁଁ। ଆଉ ନିନି ତ ଖାଇଛେ, ଆରାମସେ 2 ଘଣ୍ଟା ଇହାଦେ ଶୁଇବା ବୋଲିକରି। ତ ଫେର୍ ଘାଏ ମୁଇଁ ନିନିକେ ଛାଡ଼ି ଆସ୍ଲି ଘରୁ। ଆଉ ଧୁକା ଲାଗି ବୋଲିକିରି ଯେତେ ଖରା ଦେଲେ ବି କିନି ଧୁକାଟା ଛୁଆମାନଙ୍କୁ ବୋଲିକିରି ନାଇଁ, ବଡ଼ମାନଙ୍କୁ ବି ଦେଖବ ଭେଦି ଯାଏସି, କାନ୍ ମାନଙ୍କୁ ଢୁକିକିରି ପୁରା ଥଣ୍ଡା ହେଇଯିସି। ତ ହେଥିର୍ ଲାଗି କିନି ମୁଇଁ ନିନିକେ ତାପରେ ନେଇକିରି ଘରକେ ଯା କହେଲି, ଆଉ ମୁଇଁ ବି ନେଇ ଛାଡ଼ଲି। ଆଉ ମତେ କିନି ସିଢ଼ି ସୁଢ଼ା ନ କିନି ନିନିକେ ମତେ କାହାକେ ଦେବାର୍ କେ ଇଚ୍ଛା ନାଇଁ ହୁଏ। ମତେ ଲାଗ୍ସି କି ଭାଏଲ୍ ଝୁଟେଇ ଝୁଟା ହେଲେ, ପଡ଼ି ହାବଡ଼ି ହେଲେ ଭାଏଲ୍ କାଣା, ମାନେ ହେନ୍ତା ଟାଇପ୍ର ଲାଗ୍ସି କହୁନ୍ ତ, କେନ୍ତା ଯେ କି ଜାନେ। ତ ମୁଇଁ ହେଥିର୍ ଲାଗି କିନି ମୁଇଁ ନିଜେ ନ ତାହାକେ ଛାଡ଼ି ଆସ୍ଲି। ତ ବସ୍, ଆଉ ଇନ ମୋର୍ ମା ସବୁ ସରାଜାମ୍ କରୁଥିଲା ଦୋସା ଦୁସି କରିକିରି। ଆଉ ଗଲା ବରସ୍ ତ ଆମେ ନାଇଁ କେଁ, ସରିଆନ ଥିଲି ମୁଇଁ, ଆଉ ହେନ ବରି ବନଉଥିଲୁଁ। ତ ହେଇଟା ମୁଇଁ କହୁଥିଲି ମୋର୍ ମା'କେ, ଆମର୍ ହେନ ବରି ବହୁତ୍ ଭଲ୍ ବନାସନ୍ କହିକିରି। ଆମର୍ ଇନ କେନ୍ତା ଯେ କିନି ଯେବେ ବି ବନାଲେ ଆଁଟ୍ ହେଇସି, କେନ୍ଥର କାଣା ହେଇସି, ମୁଇଁ ଯେତ୍କି ଥର ବି ଆମର୍ ଇନ ବନାଲେନ କେବେ ବି ବରିଟା ଭଲ୍ ନାଇଁ ହୁଏ। ତ ଏଟା ମୋର୍ ମା'କେ କହୁଥିଲି, ଆମର୍ ସରିଆନେ କେତେ ବଢ଼ିଆ ବରି ବନସି କହିକିରି। ତ ବସ୍ ଇଟା ଦେଖୁନ୍, ନିନିକେ ଛାଡ଼ି ଆସ୍ଲି, ତାର୍ ପରେ ଇଟା ମୁଇଁ ଫେନୁଛେଁ, ଆଉ ଗମଲାରେ ହିଁ ଫେନା ହେବା। ଆଉ ସେନ ବି ଯେନ୍ତା ସରିଆରେ ଆମେ ଗମଲାରେ ଫେନସୁଁ, ହେନ୍ତା ଇନ ବି ଗମଲାରେ ହିଁ ଫେନା ହେସି। ତ ଇନ କିନି 3 କେଜି ବିରିଟା ମୋର୍ ମା ପିସି ଆନି କହିଥିଲା, ଆଉ ରାତିନୁ ବେଲ ବେଲୁନୁ କିନି ଏନ୍ତା ମଡ଼େଇ ଦେଇଥିବ କିନି ପିସି ଆନିକରି ବେଲେ ସେଟା କିନି ଫନ୍ ଫନେଇକିରି ବଢ଼ିଆ ହେଇଥିସି। ତ କାଁ କରବ, ଲେକିନ୍ ନା ଆମର୍ ବରିଟା ବିଲକୁଲ୍ ବି ଭଲ୍ ନାଇଁ ହେଲା। ପକାଲୁ କେଡ଼େ ସୁନ୍ଦର୍, କେତେ ମେହନତ୍ କରିକିରି ଅଏନ୍ ହେଇଥିଲା, ବାକି ନା, ଆରେ ଦିନେ ହିଁ ବର୍ଷା ପାଏନ୍ କଲା। ଆରେ ଦିନେ କାଣା ରାତି କହୁନ୍, ଆଜ୍ ଯେନ୍ ଦିନେ ପକାଲୁ ହେଇ ଦିନ ରାତି ହିଁ ଏତେ ଧୁକା ପାଏନ୍ କଲା ଯେ 4 ତାରିଖ ଥିଲା ସେଦିନେ ରାତିକା, 4 ତାରିଖର ରାତି ହିଁ ପାଏନ୍ ବର୍ଷା କଲା, ଧୁକା ଗଡ୍ଡି କଲା। ତ ସବୁ ନେଇକେଁ ବିରି ବରି ଯେନ୍ ଥିଲା, ଅଧାତିଆ ଶୁଖିଥିଲା, ଅଧାତିଆ ବାକି ଥିଲା ଶୁଖବାର୍, କଞ୍ଚା କଞ୍ଚା ଥିଲା। ତ ସେ କଞ୍ଚା କଞ୍ଚା ଅଂଶ ଯେନ୍ ଥିଲା, ସେଟା କିନି ଆରେ ଦିନେ ତ ନାଇଁ ଶୁଖି ପାରଲା, ତ ସେଟା ଆମଟିଆ ଆମଟିଆ ହେଇଗଲା, ଆଉ ବିଲକୁଲ୍ ବି ସ୍ୱାଦ୍ ସବଦ୍ କିଛି ନାଇଁ ଲାଗ୍ଲା ସେ ବରି। ତ ହେନ୍ତା ହେସି, ଯେତ୍କି ଥର ବି ମୁଇଁ ଇନ ବନାଲିନ, ହେତ୍କି ଥର ଏନ୍ତା ନ ହେସି, କେନ୍ତା ଯେ କି ଜାନେ। ତ ହେଇଟା ମୁଇଁ କିନି ମୋର୍ ମା'କେ କହୁଥିଲି କି ଏନ୍ତା କରୁଛୁଁ, ଇଟା ନାଇଁ ହଉନ ବୋଲିକରି। ତ ଆଖିରକାର ହେଲା ହେଟା। ତ 3 କେଜି ବରି ଆମର୍ ବେକାର୍ ହେଇଗଲା, ପୁରା ବେକାର୍ ହେଇଗଲା। ଖାଇ ତ ହେବା, ବାକି ଚାବି ଚୁବା ଆଉ ନାଇଁ ହେବାର୍ ନ ସେ ବରି। କାହାକେ ମାରଲେ ବି ନାଇଁ କେଁ ସେ ଚେଇ ଯିବା, ହେନ୍ତା ଟାଇପ୍ର ହେଇଯାଇଛେ ବରିଟା। ତ ହେଟାକେ ଚୁରି ଚୁରା କରି ଖାଇଲେ ହେବା, ୟା ତ ତରକାରୀ ଥି ଦେଇକରି ଖାଇଲେ ହେବା। ବାକି ଏନ୍ତା ଚାବି ଚାବି ଖାଇମି ବଏଲେ କିନି ନାଇଁ ହୁଏ, ପୁରା କସି କରି ଚାବଲେ ବି ନାଇଁ ହେବାର୍ ସେଟା। ତ ହେନ୍ତା। ତ ଦେଖୁନ୍, ଏଟା ମୋର୍ ବଡ଼ି ମୁଇଁ କରି ଫେନୁଛୁଁ। ମୋର୍ ମା ବସିଛେ, ତୁମେ ଫେନ, ମୁଇଁ ପକାମି ବୋଲିକରି, ମାନେ ପକେଇ ବି ଲାଗମି ମୁଇଁ, ବାକି ଫେନବାରଟା ଆମେ ଦୁହି ଲୋକ ଫେନୁଛୁଁ। ତ ବାସ୍, ଆଉ ଇଟା ସେ ବଡ଼ି ଏ, କେନ୍ ବଡ଼ି କହୁନ୍ ତ, ଆମର୍ ଘର୍ ପାଖରେ ଯେନ୍ ବାହ୍ମନ୍ ଘର୍ ନାଇଁ ବଲସିଁ କେଁ, ଆମେ ଗୁସେଇଁ ଆଉଁ ତ ହେଥିଲାଗି ମୁଇଁ ବାହ୍ମନ୍ ଘର୍ ବଲସିଁ। ସମସ୍ତେ କହେସନ୍ ବାହ୍ମନ୍ ଘର୍ ବଲସ ଯେ ତୁମେ କାଣା ଓ ବୋଲିକରି। ତ ହେଇଟା ଆମେ ବାହ୍ମନ୍ ନୁହଁ, ଆମେ ଗୁସେଇଁ ଆଉଁ। ବାକି ଆମେ ବି ପୂଜା ପାଠ୍ କରସୁଁ। ଆଏଜ୍ କାଏଲ୍ ତ କିନି ବାହ୍ମନ୍ ଆଉ ଗୁସେଇଁ ଭିତରେ ବି ମାନେ ରିଶ୍ତା ହେଲାନ, ଯେନ୍ତା କି ବହ ଆନଲେନ, ଝି ଦେଲେନ, ହେନ୍ତା ଟାଇପ୍ର ହେଇଗଲାନ। ଆଉ କେନ୍ କେନ୍ ଆଡ଼େ ନିହେଁ ବି ହୁଏ, କେନ୍ କେନ୍ ଆଡ଼େ ହେଲାନ ବି। ପ୍ରାୟତଃ ଆମର୍ ଓଡ଼ିଶାନ ଚଲଲାନ ଏଟା। ମୁଇଁ ଯାହା ଦେଖିଛେଁ କହୁନ୍ ତ, ପ୍ରାୟ ବହୁତ ଲୋକର୍ କଥା ତ କହି ନାଇଁ ପାରେ, ବାକି ଯେନ୍ ଗୁଟାଚାରେ ଦେଖିଛେଁ ମୁଇଁ ହେନ୍ତା ହେଇଛେ। ତ ଦେଖୁନ୍ ଏଟା, ଆଉ ଫେନ୍ଟା କିନି କେତେବେଲେ ନାଇଁ ଆସେ ମୋର୍ ବେଲେ କେନ୍ତା ଯେ ବହୁତ୍ ଟାଇମ୍ ଲାଗ୍ସି। ଆଉ ଇଟା କାଣା ହେଇଛେ ନା, ଅଧା ଅଧା କେଜି ହେଲେ ସେଟା ଫେନ୍ ହେଲେ ହେତା ଭଲ୍ କରି, ବାକି କେଜେ କେଜେ ସିଧା ଏକେ ଥରେକେ ବହରେଇ ଦେଇଛୁଁ। ତ ସେଟା ନା ଘଣ୍ଟଲାବାର୍କେ ବହୁତ୍ କଡ଼ା ଲାଗୁଥିଲା, ଘଣ୍ଟଲେ ହିଁ ନାଇଁ ହଉଥି। ତ ଏଇଟା ଦେଖୁନ୍, ହେଲା ଚାପେଟା ବେଲେ ମୋର୍ ମା ଏଇଟା ପକଉଛେ। ଆଉ ଇଟା କିନି ବଡ଼ି ଘରର୍ ଛତ୍ ଏ। ପହେଲା ପହେଲା ଆମେ ଏନ୍ତା ତଲେ କରୁଥାଉଁ, ବାକି ଏଥର ବଡ଼ି ଘରେ ଇଟା ନୂଆ ଘର୍ ବନେଇଛନ୍, ବଡ଼ିର ସାନପୋ ଘରେ। ତ ସେଥିଲାଗି ବୋଲି ତାକର୍ ଛତ୍ ବି ହେଇଯାଇଥିଲା, ତ ଇନ ସୁବିଧା ହେବା କହିକିରି ଆମେ ଇନ ଇଟା ପକାଲୁଁ। ଆଉ ବହୁତ ବଢ଼ିଆ ଖରା ବି ଦଉଥିଲା, ଖାଲି କାଏଲ୍ ଦିନେଟେ ଯଦି ଖରା ଦେଇଦେଇଥିତା କିନି ବେଲେ ମସ୍ତ ହେଇଯାଇଥିତା ବରିଟା। ଆଉ ବାସ୍, ଆଉ ଆଗକେ ଆପଣମାନେ ଦେଖିବେ, ଆଜକା ବହୁତଟି ଜିନିଷ୍ ମୁଇଁ ଆପଣମାନକର୍ ସାଙ୍ଗେ କହିଛେଁ, ତ ପ୍ଲିଜ୍ ଭିଡିଓକେ କିନି ସ୍କିପ୍ କରବେ ହେଲେ ବି କିନି ଆଖରିଟା ସିଓର ଦେଖିବେ। ମୁଇଁ ବହୁତ କିଛି ଜିନିଷ୍ ସେଥିରେ କହିଛେଁ, ସେ ଭିଡିଓଟା ଆପଣମାନେ ବିଲକୁଲ ବି ସ୍କିପ୍ ନା କରବେ, ପୁରା ଦେଖିବେ। ଆଉ ଯେନ୍ଟା ବି ମୁଇଁ ଆପଣମାନଙ୍କୁ କହିଛେଁ, ସେଟା ଯଦି ହେଇପାରବା ବୋଲେ ସିଓର କରବେ। ଆପଣମାନକର୍ ଛୋଟେ ମାନେ କି କାଣା କହେମି ଡୋନେସନ୍ ଗୁଟେ ଛୁଆର ଜୀବନ ବି ବଞ୍ଚେଇ ଦେଇ ପାରବା। ତ ହେଇଟା, ଏକଲା ତ କେହି ନା କରିପାରୁଁ, ବାକି ଏକତ୍ର ହିଁ ବଳ ନାଇଁ ବଲସନ୍ କେଁ, ଏକା ହେଇକରି ଯଦି ସମସ୍ତେ କର୍ମା କିନି ଆରାମସେ ହେଇଯିବା, ସବୁ କିଛି ଠିକ୍ ହେଇଯିବା, ଗୁଟେ ଛୁଆର ଜୀବନ ବଞ୍ଚିଯିବା, ଗୁଟେ ମା'କେ ତାର୍ ଛୁଆ ମିଲିଯିବା। ତ ସେଇଟା ଆପଣମାନେ ବିଲକୁଲ ବି ସ୍କିପ୍ ନା କରବେ, ଆଖରିଟା ସିଓର ଦେଖବେ। ତ ଦେଖୁନ୍, ଏଇଟା ଆମର୍ ବରି ବି ବନିଗଲା, କେତେ ମସ୍ତ ବନିଥିଲା ଦେଖୁନ୍। ବାକି କାଁ କରବ, ହଁ, ନାଇଁ ହେଲା ଭଲ୍। ତ ବାସ୍, ଇଟା ହେଇ ସାରଲା ପରେ କିନି ଆଉ ଥରେ ବି ହେଇଥିତା, ବାକି ନିନି କ୍ରିଷ୍ଣା କିନି କାନ୍ଦଲା, ମାନେ 2 ଘଣ୍ଟାନୁ ଉପରେ ହେଇଯାଇଥିଲା ନ ବେଲେ କ୍ରିଷ୍ଣା କାନ୍ଦୁଥିଲା। ତ ରିଙ୍କି ଡାକଲା ମତେ କି ଆ, ନିନି କାନ୍ଦୁଛି କହିକିରି, ତ ମୁଇଁ ଫିର୍ ଘରକେ ପଲାଲି। ଆଉ ମୋର୍ ମା କିନି ଆଉ ବଡ଼ି କରି ତ ଆଖରିଟା ବନାଲେ ଆଉ ଆଏଲେ। ତ ଇଟା ମୋର୍ ନାନୀ ଆଉ ଇଟା ତାପନେ କିନି ଆଜକା ବାଦେ ଇନକେ ବାହାରୁଥିଲେ ଯିବାର୍ ଲାଗି, ବାକି ଆଏଜ୍ ନାଇଁ ଯ କହିକିରି ଆମେ ମନା କଲୁ ବେଲେ ଆଏଜ୍ ରହିଗଲେ, କାଏଲକା ଯିବେ। ତ ଇଟା ଥିଲା ଆଜିର୍ ମୋର୍ ବ୍ଲଗିଂ। ତ ବାସ୍, ଇଟା ଥିଲା ବ୍ଲଗିଂ। ଆଉ ଇହାଦେ ମୁଇଁ କେତେଟା ଆପଣମାନଙ୍କୁ କିନି ଭ୍ୟାଲେଣ୍ଟାଇନ୍ ଲାଗି ମୁଇଁ କେତେଟା ପ୍ରଡକ୍ଟ ମଙ୍ଗେଇଛେଁ ଗିଫ୍ଟ ଦେବାର ହିସାବରେ, ଯେନ୍ତା କି ଆମର ମହାରାଜ ଲାଗି ହେଲା, ମୋର୍ ଲାଗି ହେଲା। ତ ସେଟା ମୁଇଁ ଇହାଦେ ଆପଣମାନଙ୍କୁ କେତେଟା ଦେଖାମି। ଆଉ ଇହାଦେ ଯେନ୍ତା କି ଖରା ମାସ ବି ଆସୁଛେ, ତ ଖରା ମାସ ଲାଗି କେତେଟା ସୁତି ଶାଢ଼ୀ ବି ମୁଇଁ ମଗେଇଛେଁ। ତ ସେଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ମୁଇଁ ଜାନିଛେଁ ଆପଣମାନଙ୍କୁ ବହୁତ ଭଲ୍ ଲାଗ୍ବା ସୁତି ଶାଢ଼ୀ ମାନେ, କାଏଁ ବୋଲେ ମୁଇଁ ଯାହା ବି ଶାଢ଼ୀ ପିନ୍ଧସି ସମସ୍ତେ ପଚରାସନ୍ କି ଦିଦି, ତୁମେ କେନୁ ମଗାଲ କହେବ ବୋଲି। ତ ଏଇ ଯାହା ବି ସାମାନ ମୁଇଁ ମଗେଇଛେଁ, ଆମାଜନରୁ ମଗେଇଛେଁ। ଆର୍ ଯେତ୍କି ବି ବୋଲେ ତିନି ଚାରିଟା ପ୍ରଡକ୍ଟ ଦେଖାମି, ଯେନ୍ଟା କି ସବୁଥିର ଲିଙ୍କ ମୁଇଁ ଡିସ୍କ୍ରିପସନରେ ଦେଇ ଦେଇଛେଁ। ତ ଚାଲୁନ୍ ଫେର୍ ଷ୍ଟାର୍ଟ କର୍ମା। ତ ସବସେ ଫାର୍ଷ୍ଟ ହଉଛେ ଇଟା ଦେଖୁନ୍। ଆଉ ଏନ୍ତା ନା ଭାବବେ କି ଆମାଜନରେ ଅନଲାଇନରୁ ଶାଢ଼ୀ ଯେନ୍ଟା ବି ଆମେ ଘିନସୁଁ ସେଟା ଭଲ୍ ନାଇଁ ପଡ଼େ ବୋଲିକିରି। ବାକି ଟିକେ ରେଟ୍ ଦେଇକି ଲାଗ୍ସି, ଯେନ୍ଟା କି 200, 250, 400, 500, ଇଟା ମାନେ ଟିକେ ଭଲ୍ ନାଇଁ ବାହାରେ ଆମାଜନରୁ। ଭଲ୍ ନାଇଁ ବାହାରେ ବୋଲେ କାଣା କି ସେଟା ଟିକେ କଡ଼କଡ଼ିଆ ଟାଇପର ଶାଢ଼ୀ ଥିସି, ଆଉ ସେଟା କେତେ ଦିନ ପିନ୍ଧବ ବେଲେ ଯାଇକିରି ସେଟା ମୁଲାୟମ ହେସି। ବାକି ଇଟା ମାନେ ମୁଇଁ ଯେନ୍ ମଗେଇଛେଁ କିନି, ଇଟା ମାନେ ସବୁ କିନି ପୁରା ମୁଲାୟମ ଥିଲା, ମାନେ ପୁରା ଆନବ କି ପିନ୍ଧବ ହେଲେ ବି ତମକୁ କିନି କିଛି ଖରାପ ନାଇଁ ହୁଏ, ମାନେ ବିଲକୁଲ ବି କଡ଼କଡ଼ିଆ ନାଇଁ ଥାଏ, ପୁରା କଅଁଲ ଥିସି ଏନ୍ତା। ଦେଖି ପାରୁଥିବେ, ଇଟା ପୁରା କଅଁଲ ଅଛେ। ଇଟା ଦେଖୁନ୍, ମୁଇଁ ଆପଣମାନଙ୍କୁ ଦେଖଉଛେଁ। ଇଟା ଯେନ୍ ମୁଇଁ ଗୋଡ଼ପୋଛ ଯାଇଥିଲି ବେଲେ ପିନ୍ଧିଥିଲି, ଇ ଶାଢ଼ୀଟା କିନି ମତେ ବହୁତ ହି ଭଲ୍ ଲାଗଲା। ଇଥିର୍ ବ୍ଲାଉଜ ପିସ୍ ବି ଅଛେ, ତାର ସାଙ୍ଗେ କିନି ଆପଣମାନଙ୍କୁ ଏନ୍ତା ତାର ମୁହଁଟା ଅଛେ ଏନ୍ତା। ଦେଖୁନ୍, ବହୁତ ଭଲ୍ ଲାଗଲା ଇ ଶାଢ଼ୀଟା। ଆଉ ଏନ୍ତା କଲର ମତେ ହେନ୍ତେ ବି ଭଲ୍ ଲାଗ୍ସି। ତ ଇଟା ଖରା ମାସେ ବହୁତ ଭଲ୍ ଲାଗ୍ବା ପିନ୍ଧବାର୍ ଲାଗି। ଦେଖୁନ୍ ଏଟା। ଆଉ ଇଥିର୍ ବ୍ଲାଉଜ ପିସ୍ଟା ବି ହେନ୍ତା ସେମ୍ ଅଛେ, ବାକି ମୁଇଁ କିନି କେନ ଗୁଟେ ରଖିଦେଇଛେଁ ଗୋଡରେଜ ନ ବାଗି ଲାଗୁଛେ। ଇଟା ସେ ଯେନ୍ ଦିନ ମୁଇଁ ପିନ୍ଧିକିରି ଗଲି, ସେଦିନ ଗୋଡରେଜର କହେସିଁ, ବ୍ଲାଉଜ ପିସ୍କେ ଅଲଗେଇ ଦେଇଛେଁ। ତ ଇଟା ହଉଛେ ଗୁଟେ ଶାଢ଼ୀ। ଆଉ ସିନ୍ଥେଟିକ୍ ଶାଢ଼ୀ ମାନେ ତ ହେନ୍ତେ ବି ଡେଲି ୟୁଜ୍ କରବାର୍ ନାଇଁ ମୁଇଁ। ଡେଲି ୟୁଜ୍ କରବାର୍ ନାଇଁ, ଆଉ କେନକେ ଗଲେ ଆଇଲେ ଘାଏ ଅଧେ ପିନ୍ଧସି, ତ ସେଥିର୍ଲାଗି ମୁଇଁ ବେଶୀ କରି ସିନ୍ଥେଟିକ୍ ଶାଢ଼ୀ ନାଇଁ ମଗାବାର୍। ପ୍ରାୟ ସୁତି ଶାଢ଼ୀ ମଗଉଛେଁ, କେନକେ ଗଲେ ଆଇଲେ ବି ଘାଏ ପିନ୍ଧି ହେବା। ଇଟା ମାନେ ଭଲ୍ ଭଲ୍ ଶାଢ଼ୀ ମାନେ ତ ବେଲେ ପିନ୍ଧି ବି ହେସି। ଇଟା ଗୁଟେ ଶାଢ଼ୀ ଦେଖୁନ୍, ଇଟା ବି କିନି ବହୁତ ହି ମୁଲାୟମ ଶାଢ଼ୀ ଏ। ଇଟା ତ ବିଲକୁଲ ବି କଚା ଧୁଆ ବି ନା କରି, ଫିର୍ ବି ଆପଣମାନେ ଦେଖି ପାରୁଥିବେ ଇଟା କେତେ କଅଁଲ ଅଛେ ଶାଢ଼ୀଟା ଯେ। ଆଉ ଇଟା ଯେନ୍ତା କି ସେନ୍ତା ଅଛେ ନ, ଦେଖୁନ୍ ଇଟା ଏନ୍ତା ଅଛେ, ପୁରା ଦେହେନ୍ତି ଅଛେ। ଆଉ ନେଭି ବ୍ଲୁ କଲର ମୋର୍ ଫେଭରେଟ୍ ଏ, ତ ହେଥିଲାଗି ମୁଇଁ କିନି ପ୍ରାୟ ନେଭି ବ୍ଲୁ କଲର ହିଁ ମଗାସି। ଆଉ ଇଟା କିନି ତାର ବ୍ଲାଉଜ ପିସ୍ ଏ। ଦେଖୁନ୍, ଇଥି ବ୍ଲାଉଜ ବି ଆପଣମାନେ ସିଲେଇ ପାରବେ। ଇଟା ନର୍ମାଲ ସିଲାଲେ ବି ହେବା, ବିନା ଅସ୍ତରରେ ବି ସିଲେଇ ପାରବେ। ଇଟା ମୋଟା ରହେସି ଏନ୍ତା କପଡ଼ାଟା। ତ ବସ୍ ଇଟା ହେଲା। ଆଉ ଇଥିର୍ ମୁହଁଟା ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ। ଇଟା ହଉଛେ ତାର ମୁହଁଟା, ଦେଖୁନ୍। ଇଟା ପିଓର ସୁତି ଶାଢ଼ୀ ଏ, ବିଲକୁଲ ବି ମିକ୍ସ ନାଇଁନ, ଇଟା ପୁରା କଟନ ଶାଢ଼ୀ ଏ। ତ ଇଟା ଯୁଡ଼େ ଶାଢ଼ୀ ହେଲା, ଆଉ ଦୁଇଟା ମୁଇଁ ଆପଣମାନଙ୍କୁ ଟି-ସାର୍ଟ ଦେଖଉଛେଁ, ଶମ୍ଭୁ ମହାରାଜର ଲାଗି ମୁଇଁ ଯେନ୍ଟା ଅର୍ଡର କରିଛେଁ। ଭ୍ୟାଲେଣ୍ଟାଇନ୍ ଏ, ତ ମୁଇଁ ଭାବଲି ଚାଲ କିଛି ଗିଫ୍ଟ ଦିଆଯାଉ ବୋଲିକରି। ତ ଦେଖୁନ୍, ଇଟା ଇଥିର୍ କପଡ଼ା କିନି ବହୁତ ହି ସୁନ୍ଦର ଅଛି, ଗେଞ୍ଜି କପଡ଼ା, ତାର ସାଙ୍ଗେ ଆପଣମାନଙ୍କୁ ଟୋପି ବି ମିଲିଯିବା। ଇଟା ଦେଖୁନ୍, ଆଉ ଇଟା ଲମ୍ବା ହାତ ଅଛି, ଇଟା ଏନ୍ତା ଅଛି। ତ ଆପଣମାନେ ବି ଯଦି ଆପଣମାନଙ୍କର ହଜବେଣ୍ଡ ମାନଙ୍କୁ କିଛି ଦେବାର୍ କେ ଚାହୁଁଛନ୍ ଭ୍ୟାଲେଣ୍ଟାଇନ୍ ଲାଗି, ବୋଇଲେ ଆପଣମାନେ ଇଟା ମାନେ ମଙ୍ଗେଇ ପାରବେ। ତ ବସ୍ ଇଟା ଥିଲା ଗୁଟେ। ଆଉ ଗୁଟେ ଦେଖଉଛେଁ। ଏଇଟା ଦେଖୁନ୍, ଏଇଟା ବି ବହୁତ ହି ସୁନ୍ଦର ଲାଗୁଛେ। ଏଇଟା କଲର ବାଲା, ଏଇଟା ହାଫ ଟି-ସାର୍ଟ ଏ। ଆଉ ଇମାନେ ହେନ୍ତେ ଇଟା ନ ପିନ୍ଧସନ୍, ଆପଣମାନେ ତ ଦେଖିଛନ୍ ବି। ଏନ୍ତେ ଇଟା ପିନ୍ଧବେ, ନାଇଁ ତ ସେ ରନା ସାପ ବାଗିର୍ ନା ଥିସି ଗାର ଗାର ହେନ୍ତାଟା, ତ ଇଟା ଏନ୍ତା। ତ ବସ୍ ଇଟା ଥିଲା ଚାରଟା ପ୍ରଡକ୍ଟ, ଯେନ୍ଟା କି ମୁଇଁ ଆମାଜନରୁ ମଙ୍ଗେଇଥିଲି। ଆଉ ମୁଇଁ ଜାନିଛେଁ ଆପଣମାନଙ୍କୁ ସୁତି ଶାଢ଼ୀ ମାନେ ବହୁତ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା ବେଲେ କିନି ମୋର୍ ଡିସ୍କ୍ରିପସନରେ ଲିଙ୍କ ମାନେ ଅଛେ, ସେନୁ ଯାଇକିରି ଆପଣମାନେ ଏଟାକେ ପରଚେଜ କରିପାରବେ। ତ ଚାଲୁନ୍ ଫିର୍ ଭିଡିଓକେ ଏଣ୍ଡ କର୍ମା। ଆଉ ଗୁଟେ କଥାଟେ କହେବାର୍ କେ ଯାଉଛେଁ ମୁଇଁ, ଯେନ୍ଟା କି ହଉଛି ରାଜବୀର, ଯେନ୍ ଆପଣମାନେ ତ ଦେଖିଥିବେ ଓଟିଭିରେ, ଆପଣମାନେ ହିଁ ଦେଖିଲେ ଆଉ ମତେ ବତାଲେ ବୋଲିକିରି ମୁଇଁ ଦେଖିଲି, ନାହେଲେ ମୁଇଁ ତ ନିନି ହେଲା ଦିନୁ କିନି ବିଲକୁଲ ବି, ନିନି ହେଲା ବୋଲିକିରି ନାଇଁ, ଆଗରୁ ବି ମୁଇଁ ହେନ୍ତା ନ୍ୟୁଜ୍ ଫ୍ୟୁଜ୍ କିଛି ନାଇଁ ଦେଖୁଥି, ସତ୍ କହେବାର୍ କେ ଗଲେ। କେତେବେଲେ କେନ୍ତା ବେଶୀ ଯେନ୍ଟା କି ଟିକେ ବେଶୀ ଚର୍ଚ୍ଚାରେ ଥିସି ହେନ୍ତାଟା ଦେଖି ପକାସି। ବାକି ଇଟା ନିନି ହେଲା ଦିନୁ କିନି ବିଲକୁଲ ବି ମୁଇଁ ନ୍ୟୁଜ୍ ନାଇଁ ଦେଖୁଥି। ତ ମୁଇଁ ନାଇଁ ଜାନିଥି କି ରାଜବୀରର କାହାଣୀ କାଣା ବୋଲିକରି। ତ ମତେ ଦୁଇ ତିନିଟା ମେସେଜ ଆସଲା କି ଦିଦି, ତମେ ରାଜବୀର ବିଷୟରେ କିଛି କହ କହିକିରି। ତ ମୁଇଁ ଭାବଲି ରାଜବୀର ବିଷୟରେ ବୋଇଲେ କିଏ ଏକା ରାଜବୀରଟା କହିଲି, ଆଉ କିନି ମୁଇଁ ସକାଲୁ ଏକା ଓଟିଭି ନ୍ୟୁଜ୍ରେ ଦେଖିଲି କି ରାଜବୀର କାଣା ବୋଲିକରି। ତ ସେନ କିନି ଗୁଟେ ଛୋଟ୍ଟେ ଛୁଆ, ଯାହାକେ ଏନ୍ତା ଗୁଟେ ଡିଜିଜ୍ଟେ ହେଇଛେ ଯେ କିନି, ସେଥିର୍ଲାଗି ତାହାକେ 16 କୋଟି ଟଙ୍କା ଦରକାର, ଯେନ୍ଥିରେ କି ଗୁଟେ ଇଞ୍ଜେକ୍ସନର ଦାମ୍ ଏ ସେଟା। ଆଉ କାଏଁ ବିମାରୀ ଏ ସେଟା ପୁରା ମୁଇଁ ଭଲସେ କହି ନାଇଁ ପାରେ, କାଏଁଯେ ବୋଇଲେ ସେଟା ମୋର୍ ମୁହୁଁ ନିକେ ନାଇଁ ଆସବାର୍ ସେ ବିମାରୀଟା କାଣା ଏଟା। ତ ସେଇଟା ତ ତାର୍ ମା ବାପା ବହୁତ୍ ଟି କାନ୍ଦୁଥିଲେ, ବହୁତ୍ ଟି ନ୍ୟୁଜ୍ରେ ସବୁବେଲେ ଦେଖଉଛେ। ଆଉ ମୁଇଁ କିନି ନାଇଁ ଦେଖିଥେଇ, ନିନି ଲାଗି ପୁରା ବ୍ୟସ୍ତ ଥିଲି, ତ ମୁଇଁ ବିଲକୁଲ ନ୍ୟୁଜ୍ ନାଇଁ ଦେଖୁଥେଇ। ତ ମୁଇଁ ବୁଝି ପାରୁଛେଁ ତାହାକୁ କେନ୍ତା ଲାଗୁଥିବାଟେ, ଯେତେବେଲେ ଛୁଆକେ କିଛି ବି ହେସି ନା। ନିନିକେ ଦେଖ, କୃଷ୍ଣାକେ ଟିକେ ଥଣ୍ଡା ହେଲେ ବି ମତେ କେନ୍ତା ଲାଗିଯାଏସି, ମା କେବେ ଛାଡ଼ବା, କେନ୍ତା କଲେ ଛାଡ଼ବା। ମୁଇଁ କେତେ ଲୋକକେ ପଚରେଇ ବି ପକାସି କି କାଣା କରବି ହେଲେ ଛାଡ଼ବା କହିକିରି, ତ ତାହାକୁ କେନ୍ତା ଲାଗୁଥିବା। ତ ହେନ୍ତା ବେଲେ ସେ ଯେନ୍ ଇଞ୍ଜେକ୍ସନଟା ଲାଗ୍ବା, ଡକ୍ଟର କହିଛନ୍ ଇଞ୍ଜେକ୍ସନଟା ଲାଗ୍ବା, ଆଉ ସେ ଛୁଆ ବିଲକୁଲ ବି ଖାଇ ବି ପିଇ ବି ପାରବାନି, ତାହାକେ କିନି ସେ ପାଇପ୍ ଦ୍ୱାରା ଏନ୍ତା ସବୁ କିଛି ଖାନା ପିନା ସବୁ କରୁଛେ। ତ ଆଉ ତାର୍ ମେରୁଦଣ୍ଡ ଯେନ୍ ଅଛେ କିନି, ସେଟା ବିଲକୁଲ ବି ମାନେ କାମ୍ ନାଇଁ କରବାର୍, ସେ ବିଲକୁଲ ବି ବସି ନାଇଁ ପାରବାର୍ କି ଏନ୍ତା ରହି ନାଇଁ ପାରବାର୍। ଛୁଆକେ ଯଦି ସେ ତାର୍ ମା ବାପା ଏନ୍ତା କାନ୍ଧରେ ଏନ୍ତା ନି ଦେସୁଁ କି ଆମେ ଖନ୍ଦେ ଦେଇକରି ଧରସୁଁ, ତ ହେନ୍ତା ଧରଲେ ଯାଇକରି ସେ ଛୁଆ ରହିପାରୁଛେ। ତ ହେଟା ମତେ ଦେଖଲି ଆଉ ମୁଇଁ କିନି ବହୁତ ଟି ଖରାପ ଲାଗଲା। ମୁଇଁ ଭାବଲି, ଆହା, ଦେଖ ତ କେନ୍ତା, ମାନେ ଭଗବାନ କିନି କାଣା କହେମି ଆଉ, ଜନମ ନାଇଁ ପଛେ ଦେତା, ଲେକିନ୍ ହେନ୍ତା ନାଇଁ କରତା ବାଗି ଲାଗ୍ସି। ତ କିନି ମୁଇଁ ହେଟା ଭାବଲି, ଯେତେବେଲେ ନିନିକେ ଟିକେ ଜଣ୍ଡିସ୍ ହେଇଥିଲା କିନି, ପହେଲା ତ ନର୍ମାଲି ଯେନ୍ ହସ୍ପିଟାଲରେ ଥିଲୁ ଆଉ ହେଇଥିଲା ସେଟା ଅଲଗା, ବାକି ଆମେ ଘରକେ ଆସିଥିଲୁ ନା, ଫେର୍ 6 ନମ୍ବର ଦିନେ ଫେର୍ ଗଲୁ, ଆଉ ଜଣ୍ଡିସ୍ ଲାଗି ବୋଲିକରି, ମାନେ ତାର୍ ଆଁଖଟା ୟେଲୋ ୟେଲୋ ଦିଶଲା ବେଲେ ଗଲୁ। ତ ହେ ଟାଇମ୍ରେ ଇ କଥାଟା ମୁଇଁ ସେୟାର ନାଇଁ କରିଥି, ଆଜକା କରିଦଉଛେଁ। ତ ସେ ଟାଇମ୍ରେ ନା ଡକ୍ଟର ଫେର୍ ଦିନେ ଭର୍ତ୍ତି କରବ ବଏଲେ ଭର୍ତ୍ତି କରିଥିଲୁ, ସେଟା ତ ମୁଇଁ କହିଥିଲି ଆପଣମାନଙ୍କୁ, ବାକି ଇଟା ନାଇଁ କହିଥି। ତ ଭର୍ତ୍ତି କଲୁ, ତାର୍ ଆର ଦିନ ଛୁଟି ଦେଲେ ବେଲେ ମୁଇଁ କହେଲି ଡକ୍ଟରକେ, ଆଜ୍ଞା ଦେଖୁନ୍, ଆଉ ଯଦି ଟିକେ ମିକେ ବି ଜଣ୍ଡିସ୍ ବାକି ଅଛି ବେଲେ ଆପଣ ଆଉ ଦିନେ ଦୁଇ ଦିନ ପଛେ ରଖି ପକଉନ୍, ବାକି ନା ପୁରା ଭଲ୍ ହେଇଯାଉ, ତାପରେ ଆମେ ଘରକେ ଯିମୁ କହିକିରି। ତ ଡକ୍ଟର କହିଲେ, ନାଇଁ, କିଛି ଡରବାର୍ ନାଇଁନ, ପୁରା ଠିକ୍ ହେଇଗଲା ବୋଲିକରି, ବାକି କଅଁଲିଆ ଖରା ଦେଖାବ କହିଥିଲେ। ତ ସେଟା ଆମେ ହଁ କହେଲୁ ଆଉ ପଲେଇ ଆସ୍ଲୁ। ବେଲେ ସେ ପାଖେ ନ ବରଗଡ଼ର ଗୁଟେ ଛୁଆମାନଙ୍କର ଦୁକାନ ନାଇଁ ଖୋଲିଛେ କେଁ, ସପିଂ ହଲ୍ ବାଗିରଟା। ତ ସେନକେ କିନି ମୁଇଁ ନିନିର ସ୍ୱେଟର ଯୋଡ଼େ ଘିନ୍ମି ବୋଲିକିରି ଅଟକବେଲି। ତ ହେନୁ ଅଟକିଲୁ ବେଲେ ମୁଇଁ ଭାବଲି କି ଘିନି ଯିମି ବେଲେ ମୋର୍ ମା ନିନିକେ ଧରିକିରି ଗାଡ଼ିରେ ବସିଥିବା, ଆଉ ହେତ୍କି ବେଲେ ତକ୍ ମୁଇଁ ନିନିକେ ଟିକେ ଫିଡ୍ କରିଦେସି, ତାପରେ ମୁଇଁ ଯିବି କହିକିରି। ତ ହେତେବେଲେ ନା ନିନି କାଣା କହେମି ଆଉ ପୁରା ମୁଡ୍ କାନ୍ ସବୁ ପକେଇ ଦେଇଥିଲା ପୁରା, ମାନେ ତାହାକେ ଯେତେ ଖୁଆଲେ ବି ନାଇଁ ଖାଏଲା, ବୁତଲ ବି ମୁଇଁ ତାହାକେ ଦେଲି, ଫିର୍ ବି ସେଟା ବି ନାଇଁ ନେଲା। ତ ପୁରା ମାନେ ଲେଥୋ କେଥୋ ନାଇଁ ବଲସନ୍ କେଁ, ଗିଲା ହେଇଗଲେ କେନ୍ତା ହେଇଯିସନ୍ କି ହେନ୍ତା ପୁରା ହେଇଯାଇଥିଲା। ତ କିନି ମୁଇଁ ପୁରା ଭୋ ଭୋ କାନ୍ଦଲି ସେନ ଗାଡ଼ି ଉପରେ ନ କି କାଣା ହେଇଗଲା ମୋର୍ ଛୁଆକେ ବୋଲିକରି। ଆଉ ଆମେ ଫେର୍ ବାପସ୍ କିନି ଡକ୍ଟର ନିକେ ଗଲୁ। ମୁଇଁ ଭାବଲି କି ହେ ଡକ୍ଟର ଭେଲ୍ ନାଇଁ ଜାନୁଥିବେ, ଅଲଗା ଡାକ୍ତର ନିକେ ଯଉଁ କହିକିରି। ଆଉ ସେନ କିନି ଚାଇଲ୍ଡ ଡକ୍ଟର ନିକେ ବି ଆମେ ଗଲୁ। ବାକି ସେଦିନ କିନି ଦୁର୍ଭାଗ୍ୟ କାଣା କହେମି ଆଉ, ବିଲକୁଲ ବି କେନ୍ସି ଡାକ୍ତର ନାଇଁ ଥେଇ, ସବୁ ଚାଇଲ୍ଡ ଡାକ୍ତର ସବୁ ହସ୍ପିଟାଲ ମାନେ ବନ୍ଦ ଥିଲା। ତ ଦୁଇଠାନ୍ ପଚରାଲୁ, ତ ସେମାନେ କହେଲେ କି ସେଟା ହଉଛନ୍ ବରଗଡ଼ର ସବୁନୁ ବଡ଼ ଚାଇଲ୍ଡ ଡାକ୍ତର, ଯେନ୍ଟା କି ତମର୍ ନିନିକେ ଦେଖିଛନ୍, ଆଉ ସେ ଯଦି କହିଛନ୍ ଭଲ୍ ଅଛି ବୋଲିକରି ବେଲେ ଭଲ୍ ଥିବା ବୋଲିକରି ସେମାନେ କହେଲେ। ତ ହେନ୍ତା କହେଲେ ବେଲେ କିନି ଆମେ ଫିର୍ ସେ ଡକ୍ଟର ନିକେ ଫେର୍ ଗଲି ମୁଇଁ, ଆର୍ ନେଲି ଆଉ ନା ତାକର୍ ଟେବୁଲରେ ମୁଇଁ ଛୁଆକେ ଶୁଏଇଦେଲି, ଆଜ୍ଞା ଦେଖୁନ୍ ମୋର୍ ଛୁଆ ଫେର୍ କେନ୍ତା ହେଇଗଲା, ଆଉ ଇନୁ ନେଲୁ କି ଆଉ ଅଧା ଦୂର୍ ହେଇଥିଲୁ ଆଉ ଫେର୍ ଘୁଚି ହେଇଛୁଁ କହେଲି ମୁଇଁ, ଆଉ ଦେଖୁନ୍ କେନ୍ତା ହେଇଯାଇଛେ ବୋଲିକରି ଆମେ ତାହାକୁ ଦେଖାଲି। ଆଉ କାନ୍ଦଲି ବହୁତଟେ ବେଲେ ଡକ୍ଟର ମତେ ଗାଏଲ୍ ଦେଲେ କି ତୁମେ କାନ୍ଦୁଛ କାଁ ହେଲା ଯେ ବୋଲିକରି। ଆଉ କିନି, ତୁମକୁ ଭ୍ରମ ହେଇଗଲାନ ବୋଇଲେ, ତୁମର ଛୁଆ କିଛି ନାହିଁ, ଭଲ୍ ହେଇଛେ। ଛୁଆମାନେ ଲାଇଟ୍ରେ ରହେସନ୍, ତ ଯେତେବେଲେ ଲାଇଟ୍ରୁ ହଠାତ୍ ବହରେଇ ଦେସୁଁ ଆମେ ଛୁଆମାନଙ୍କୁ, ତ ସେମାନେ ଟିକେ ଆଡଜଷ୍ଟ କରି ନାଇଁ ପାରନ୍, ତ ହେଥିଲାଗି ସେମାନେ ଟିକେ ହେନ୍ତା ହେଇଯିସନ୍ କହେଲେ। ତ ଫିର୍ ବି ମୁଇଁ ଡକ୍ଟରକେ କହେଲି, ଆଜ୍ଞା ଦେଖୁନ୍, ଆମେ ଇନୁ ପଲେଇ ଗଲେ ଫେର୍ ହେତ୍କି ଦୂର ଆଏବାରଟା ମୁସ୍କିଲ୍ ଏ, ତ ଆପଣ କିନି ଦିନେ ଦୁଇ ଦିନ ଆଉ ପଛେ ରଖୁନ୍ କହେଲି ମୁଇଁ। ଆଉ ମୁଇଁ ଫିର୍ ଆଉ ଥରେ ଟେଷ୍ଟ କରମି କି ମୋର୍ ଛୁଆର ଜଣ୍ଡିସ୍ ପୁରା ଗଲା କି ନାଇଁ ବୋଲିକରି। ତ ଡକ୍ଟର କହେଲେ, ହେଟା ତୁମେ ଛୁଆକେ ଖାଲି କଷ୍ଟ ଦେବ, ବାକି କିଛି ନୁହେଁ, ତୁମକୁ ଭ୍ରମ ହେଇଯାଇଛେ, ଛୁଆ ପୁରା ଭଲ୍ ଅଛି କହିକିରି କହେଲେ ମତେ। ଆଉ କିନି ଏନ୍ତା ବି କହିଥିଲେ ଡକ୍ଟର କି ଛୁଆର ପେଟ୍ ନା ଭରବାର୍, ତୁମେ ଭଲ୍ କରି ତାକେ ଫିଡ୍ କରି ନା ପାରବାର୍, ତାର୍ ଖାଇବାର୍ଟାକେ ଧ୍ୟାନ ନା ଦେବାର୍ ବଏଲେ। ତ ମୁଇଁ ସେଟା କିନି କାଣା କହେମି, ପହଲା ପହଲା ଷ୍ଟାର୍ଟିଂରେ ନା ଛୁଆଟା ବିଲକୁଲ ବି ଖାଇବାର୍କେ ଧ୍ୟାନ ନାଇଁ ଦଉଥାଇ, ସେ ଖାଲି ଶୁଉଥିଲା। ଆଉ ମୁଇଁ କାଣା ଭାବେ, ଟିକେ ବାଗିର୍ ଫିଡ୍ କରେ ଆଉ ତାପରେ ଶୁଇ ପଡ଼େ। ତ ମୁଇଁ ଭାବେ କି ନି ସେ ଆରାମସେ ମାନେ ପେଟ୍ ଭରିଗଲା ତାର୍ ବୋଲିକରି। ନୂଆ ନୂଆ ମଦର ହେଇଥିବ ନା, ନୂଆ ନୂଆ ମା ହେଇଥିବ ବୋଲେ ସେ ସବୁ ଜାନି ନା ହୁଏ। ତ ହେନ୍ତା କହିକିରି କିନି ମୁଇଁ ତାହାକେ କେତେ ସୁନ୍ଦର ଶୁଇ ପଡ଼ଲା ଗା କହିକିରି ଶୁଏଇ ଦିଏଁ। ତ ହେଥିଲାଗି କିନି ତାର୍ ପେଟ୍ ବିଲକୁଲ ବି ନାଇଁ ଭରୁଥାଇ, ସୁଖା ହେଇଯାଇଥିଲା ପେଟ୍ ପୁରା। ଆଉ ନା, ମାନେ ଯେତେବେଲେ ଡକ୍ଟର କହେଲେ ନା କି ତାର୍ ପେଟ୍ ନାଇଁ ଭରବାର୍ ବୋଲି, ତ ମତେ କେତେ ଖରାପ ଲାଗଲା, ମତେ କେତେ କାନ୍ଦ ଲାଗଲା। ମତେ ଲାଗଲା ଯେ ନା ମୁଇଁ କେତେ ସୁନ୍ଦର ଖାଇ ପିଇକିରି ଶୋଉଛେଁ, ଆଉ ମୋର୍ ଛୁଆଟା ଭୁକେ ଶୋଉଥିଲା ହେତେ ଦିନ ବାଗିର୍ ଲାଗଲା। ଆଉ କିନି ମତେ ବହୁତଟେ ଖରାପ ଲାଗଲା। ମୁଇଁ ହେତ୍କି ଦିନୁ କିନି କ୍ରିଷ୍ଣାକେ ଆଏଜ୍ ତକ୍ ପୁରା ମାନେ ଟାଇମ୍‌କେ ଟାଇମ୍ ମୁଇଁ ତାହାକେ ଖୁଆସିଁ, ଆଉ ପୁରା ଟାଇମ୍ ଦେଖିକିରି ଖୁଆସିଁ। ମୁଇଁ ଡକ୍ଟରକେ ପଚରେଇଥିଲି, ଆଜ୍ଞା, ଥରେ ଯେତେବେଲେ ଛୁଆ ଫିଡ୍ କରବା, କେତେ ଟାଇମ୍ କରବା କହିକିରି। ତ ଡକ୍ଟର କହିଥିଲେ କି 20 ମିନିଟ୍ ତକ୍ କମ୍ ସେ କମ୍ ନାଇଁ ଛାଡ଼ବାର୍ କଥା ଛୁଆ ଖାଇବାର୍‌ଟା କହିକିରି। ତ ମୁଇଁ କିନି ପୁରା 20 ମିନିଟ୍ ତକ୍ ଟାଇମ୍ ଦେଖି ଦେଖି ସେ ଛୁଆକେ ଖୁଆସିଁ, ତାପରେ ଶୁଆସିଁ। ବାକି କ୍ରିଷ୍ଣା କିନି ପହେଲା ପହେଲା 20 ମିନିଟ୍ ତକ୍ ହେନ୍ତା ଖାଉଥିଲା, ବାକି ଏଥର କିନି ଟିକେ କମି ଯାଇଛେ। କାଏଁ ଯେ ଛୁଆମାନେ ଯେତେବେଲେ ବଡ଼୍ ହେଇଯିସନ୍ ନା, ସେମାନେ ବହୁତ ଜଲ୍ଦି ପେଟ୍ ଭରି ପକାସନ୍। ତ ହେଥିଲାଗି ଏଥର 10 ମିନିଟ୍, 5 ମିନିଟ୍, 7 ମିନିଟ୍ ହେନ୍ତା ଟାଇପ୍‌ର ସେ ଖାଏସି ଆଉ ତାର୍ ପେଟ୍ ଭରେଇ ଦେସି। ତ ହେନ୍ତା ବେଲେ ହେଇଟା ବେଲେ ହେତ୍କି ଟିକେ ଜିନିଷ୍ ଲାଗି ଯଦି ମତେ ଏତେ ଖରାପ ଲାଗିଥିଲା ବେଲେ ମୁଇଁ ଭାବି ପାରୁଛେଁ କି ସେ ମା'କେ କେନ୍ତା ଲାଗୁଥିବା, ଯେନ୍ ଛୁଆର କି ଏତେ ବଡ଼୍ ପ୍ରୋବ୍ଲେମ୍ ଅଛେ। ଆଉ ସେ ଏତେ ମାନେ କେନ୍ତା କରି ଧୈର୍ଯ୍ୟ ଧରିଛେ ବାଗି ଲାଗ୍ସି। ତ ସେ ସମସ୍ତଙ୍କୁ ସେମାନେ କହୁଛନ୍, ହେଲ୍ପ ମାଗୁଛନ୍। ତ ହେଇଟା ଆଉ ଏନ୍ତା ହେଲ୍ପର କଥା ଯେତେବେଲେ କହେସି ନା, ସମସ୍ତେ କହେସନ୍ ତମେ କେତେ କଲ କହିକିରି। ତ ମୁଇଁ ବି କରିଛେଁ, ଆଉ ସେ ଜିନିଷଟା କରିଛେଁ କହା ନାଇଁ ଯାଏ, ଯେନ୍ଟା କରିଛେଁ କହେସୁଁ କିନି ସେ ତାର୍ କିଛି ଆଉ ଭ୍ୟାଲୁ ନାଇଁ ଥାଏ। ତ ହେଥିଲାଗି କେହି ବି କରିଛେଁ, ଏନ୍ତା କରିଛେଁ, ସେନ୍ତା କରିଛେଁ, ହେନ୍ତା ନାଇଁ କହେବାର୍ କଥା। ଆଉ ମୁଇଁ ହେଥିଲାଗି ନାଇଁ କହେ କି ମୁଇଁ ବି ଦେଇଛେଁ, କରିଛେଁ ବୋଲିକରି। ତ ମୁଇଁ ହେଇଟା କହେମି, ମୁଇଁ ଆପଣମାନଙ୍କୁ ଅନୁରୋଧ କରମି କି ଆପଣମାନେ କିନି ଯଦି, ମାନେ କାଣା କହେମି, 10 ଟଙ୍କା, 20 ଟଙ୍କା ବି ଯଦି ଏତ୍କି ଲୋକ୍, ମତେ ଯେତ୍କି ଲୋକ୍ ଦେଖୁଛନ୍, ହେତ୍କି ବି ଦେବେ କିନି ବେଲେ ସେମାନଙ୍କୁ ବହୁତଟେ ହେଲ୍ପ ମିଲି ପାରବା। ତ ସେଇଟା ମୁଇଁ କିନି ଆଜକା ମୋର୍ କମ୍ୟୁନିଟିରେ ସେ ଫଟୋ ଦେଇଛେଁ। ଆଉ ମୁଇଁ ତାଙ୍କର ଆକାଉଣ୍ଟ ନମ୍ବର ନୁମ୍ରା ବି ସବୁ ଡିସ୍କ୍ରିପସନ୍ ମାନଙ୍କୁ ଦେଖିଲି, ଯେତ୍କି ବି ଭିଡିଓ ଅଛେ, ବାକି ମତେ କେନ୍ସିନ ନାଇଁ ମିଲଲା। ତ ମୁଇଁ କିନି ଗୁଟେ ଓଟିଭିରେ ଗୁଟେ ଏନ୍ତା ମାନେ ଥମ୍ବନେଲ୍‌ରେ ଫଟୋଟେ ଥିଲା, ଯେନ୍ତି କି ଆକାଉଣ୍ଟ ନମ୍ବର ହେଟା ମାନେ ସବୁ ଥିଲା। ତ ସେଟା ମୁଇଁ ଏକା ମୋର୍ କମ୍ୟୁନିଟିରେ ଆଜକା ଦେଇଛେଁ। ତ ଆପଣମାନେ କେହି ବି ଯଦି ତାଙ୍କୁ ଟିକେ ମିକେ ହେଲ୍ପ କରବାର୍ କେ ଚାହୁଁଛନ୍ ବେଲେ ପ୍ଲିଜ୍ ମୋର୍ କମ୍ୟୁନିଟିକେ ଚେକ୍ କରବେ। ସେନ ମୁଇଁ ପିକ୍ ଦେଇ ଦେଇଛେଁ, ସେ ପିକ୍ ଥି ତାଙ୍କର ସବୁ ଡିଟେଲ୍ସ ଅଛେ। ତ ଆପଣମାନେ ସେନ୍‌କେ ଯାଇକିରି ତାଙ୍କୁ 2 ପଇସା, 4 ପଇସା ଯାହା ବି ହଉ, ପ୍ଲିଜ୍ ହେଲ୍ପ କରୁନ୍। ଆଉ ଛୁଆର ଗୁଟେ ଜିନ୍ଦଗି ବଞ୍ଚିଯିବା ଟିକେ ହେଲ୍ପରେ। ଆଉ କେହି ତ ବେଶୀ ଦେଇ ନା ପାରୁନ୍, ବାକି ଟିକେ ଟିକେ କରି ଦେଲେ ବି ତାହାକୁ ବହୁତ ସାରା ହେଲ୍ପ ମିଲି ପାରବା। ତ ବସ୍ ହେଇଟା କହେମି। ତ ଚାଲୁନ୍ ଫିର୍, ଆଉ ମୁଇଁ ଆଶା କରୁଛେଁ ଏଇ ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା। ତ ରଖୁଛେଁ, ଦେଖା ହେମା ନେକ୍ସଟ ଭିଡିଓରେ। ଟାଟା।